ଜୟ ମା ସମଲେଇ। ବିନ୍ଦାସ ବାଇଟ୍ସରେ ଆପଣଙ୍କୁ ଫେର୍ ଥରେ ସ୍ୱାଗତ। ଆଜି ଆମେ ବର୍ଷା କେନ୍ତା ହେଇଛେ ସମ୍ବଲପୁରରେ ଆଉ କେନ୍ତା ଜାଗାମାନକୁ ପାଣି ଭରିଛେ ଦେଖାମା। ଦେଖୁନ୍, ସବୁ ନାଁ ତ ମେନସନ୍ କରିଦେଇଛେ ମୁଇଁ ଭିଡ଼ିଓର ଉପରେ। ଲେକିନ୍ ପାଣି ଆଉ ଡ୍ରେନ୍ ସିଷ୍ଟମ୍କେ ନେଇକରି ସମ୍ବଲପୁରରେ ବହୁତ ପ୍ରୋବ୍ଲେମ୍ ହଉଛେ। ଛୁଆମାନେ ସ୍କୁଲ ଯାଇ ନାଇଁ ପାରବାର୍। ଆଜି ସକାଲୁ ମୁଇଁ ଦେଖିଲି, ଗୁଟେ ସ୍କୁଲ ବସ୍ରେ ବହୁତ ପ୍ରୋବ୍ଲେମ୍ ହଉଥିଲା ଯିବାର୍ ଲାଗି। ଏଟା ଆଇପିଏସ୍ ସ୍କୁଲ ପାଖଟା, ଯେନ୍କି ମୁଇଁ ରହେସି, ସେନୁ ବି ବହୁତ ପ୍ରୋବ୍ଲେମ୍। ସବୁ ଜାଗାମାନକୁ ଡ୍ରେନ୍ ସିଷ୍ଟମ୍ ବି ଠିକ୍ ନାଇଁନ, ହେଥିର୍ ଲାଗି ପାଣି ଜମା ହଉଛେ। ଆଉ ଆମେମାନେ କିଛି କରବାର୍ କଥା, ଏଟାକେ ନେଇକରି ସରକାର ବି କିଛି କରବାର୍ କଥା। ବହୁତ ପେନଫୁଲ୍ ଏ, ଏ ମାଉସୀମାନେ କେନ୍ତା ଯାଉଛନ୍ ଅଣ୍ଟେ ଅଣ୍ଟେ ପାଣିରେ। ଯେନୁ ରହେସନ୍ ତାର୍ ଘରେ ପାଣି ଭର୍ତ୍ତି ହେଇଯାଇଛେ। ବହୁତ ଦୁଃଖର କଥା ଏ। ଗୋରୁ ଗାଈମାନେ ବି ବହୁତ ଅସୁବିଧାରେ ଅଛନ୍। ଦେଖୁନ୍। ସମସ୍ତେ ଅସୁବିଧାରେ ଅଛନ୍। ସମ୍ବଲପୁରର ବହୁତ ଜାଗାରେ ମାନେ ଏନ୍ତା ପାଣି ପ୍ରୋବ୍ଲେମ୍ ହଉଛେ। ହେଟା ତ ଅଲଗା କଥା, ଏନ୍ଏଚ୍ ରୋଡ଼ମାନକୁ ବି ବହୁତ ପ୍ରୋବ୍ଲେମ୍ ହଉଛେ ସମ୍ବଲପୁରରେ। ଯଦି ମୁଇଁ ଠିକ୍ କହୁଥିମି, ମୋର୍ ଇ ଭିଡ଼ିଓରେ କମେଣ୍ଟ କରବ ଆଉ ସେୟାର କରବ। କିଛି ଗୁଟେ ତ ସୁବିଧା କରବାର୍ କଥା। ସମସ୍ତଙ୍କୁ ଅସୁବିଧା ହଉଛେ, ମୋର୍ ବୋଲି ନାଇଁ। ଆଉ ଏନ୍ଏଚ୍ ରୋଡ଼ରେ ଯେନ୍ ପାନିଟା ଜମା ହଉଛେ, ଗାଡ଼ି ବ୍ଲକ୍ ହେଇଯାଉଛେ, କେନ୍ସି ଆଡ଼େ ଯାଇ ଆସି ନାଇଁ ପାରବାର୍। ଏଟା ରେମେଡ଼ ଛକ୍। ଦେଖୁନ୍, ଏନ୍ଏଚ୍ରେ ଏଇଟା ବଡ଼ା ଅସୁବିଧା ହଉଛେ। ସକାଲୁ ସକାଲୁ ମୁଇଁ ଯେନ୍ତା ଉଠଲି, ଦେଖିଲି, ସବୁଆଡ଼େ ଏକା ବୁଲଲି, ଏସବୁ ପ୍ରୋବ୍ଲେମ୍ ମାନେ ଝେଲବାର୍ ଲାଗି ପଡୁଛେ। ସବୁ ତ ଗୋପାଲମାଲର ପ୍ରୋବ୍ଲେମ୍ କେଭେ ସଲ୍ଭ ନାଇଁ ହେଲା। ଦେଖୁନ୍, ଯେତେ ଜାଣା କଲେ ବି ଇନୁ ବି ଡ୍ରେନ୍ ସିଷ୍ଟମ୍ ଦରକାର, ଭଲ୍ ମାନେ କ୍ଲିନ୍ ଦରକାର ବୋଧେ। ମୋର୍ ଭିଡ଼ିଓ ଯଦି ଭଲ୍ ଲାଗିଥିବା, କମେଣ୍ଟ କରବ, ସେୟାର କରବ।